hello, welcome to my new mini vlog the. My name is Jaydev Majhi. I am from Odisha, Balangir. ଆଶା କରୁଛେଁ ସଭେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ଆଜି ଯାଉଛୁଁ ଆମେ ଅଇଁଲାଭଟା ରଥ ଦେଖି। ଭିଡିଓ ଭଲ୍ ଲାଗଲେ like, comment, share and subscribe ଟେ କରିଦେବ। ଭିଡିଓରେ ବନି ରହ, ଭଲ୍ ଲାଗବା। ଆମେ ଚାଲିଦେନୁ। ତ ଆମେ ପହଞ୍ଚି ଗଉନ ଏଟା ଡଙ୍ଗରବୁଢ଼ା ତକ୍। ଇ লগର ପରମ୍ପରାଟେ ଅଛେ, ଯେ ଇ ରାସ୍ତାରେ ଯିବା, ଢାଲଟେ ଭୁଇଁକର୍ ଇନ ଦେଇକର୍ ଯିବା। ଆମେ ଏଟା ଦେଇକର୍ ଚାଲିଦେନୁ ଆଗକେ। ତ ଫାଇନାଲି ଗାଇସ୍, ଆମେ ପହଞ୍ଚି ଗନୁ ଇଟା ଅଇଁଲାଭଟାକେ। ତ ଦେଖି ପାରୁଥିବ କେନ୍ତା ଭିଡ ଭାଡ ହେଇଛେ ଯେ ରଥ ତ ଘିଚିବାର ଷ୍ଟାର୍ଟ ନି କରିଥିତେଲ୍, ସେଥିର୍ ଲାଗି ଟିକେ ବୁଲି ଦେନୁ। ତ ବୁଲୁ ବୁଲୁ ଭେଟି ଦେନୁ ସାଙ୍ଗ ମନକେ। ଭଗବାନ କେ ନଉଛନ୍ ଇହାଦେ ରଥ ପାଖକେ। ଆଇସ୍କ୍ରିମ ଗୁଟେ ଗୁଟେ ଖେଦି କରି ଆମେ ବି ଚାଲନୁ ରଥ ଘିଚିବାର ଲାଗି। ଦେଖ, ରଥ ଘିଚି ଆନୁଛନ୍ ନ। ତ ଭେଟି ଦେନୁ ବିଦ୍ୟା ଆରୁ ଆଶିଷ ଦାକେ, ଦେଖି ପାରୁଥିବ ପୁରା ହିରୋ ଲାଗୁଛନ୍। ତ ଦେଖ, ତେ ନାଇଁ ଠେଲା ନା ଆରୁ ବି ଭିଡ ନି କମବାର୍ ତେଲ୍। ଯେନ୍ ଭିଡ। ତ ଫାଇନାଲି ଗାଇସ୍, ବହୁତ ନାଇଟ୍ ହେଇଗଲାନ, ଇହାଦେ ଆମେ ଯିମୁନ। ତ ଆଜିର ବ୍ଲଗ ଏତେ ଥିଲା, ଫେର୍ ମିଲମା ନୂଆ ବ୍ଲଗରେ।